ତ ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ କରଣ, ଆର୍ ଆପଣମାନେ ଭଲସେ ଜାଣି ବି ଥିବେ। ଆଉ ଆଜି ଯେନ୍ କି ଭିଡିଓରେ ଆପଣମାନକେ ବଢ଼ିଆ ଇନଫରମେସନ ଗୋଟେ ଦେମି, ତ ଭିଡିଓକେ ପୁରା ଫାର୍ଷ୍ଟ ପୁରା ଲାଷ୍ଟ ତକ୍ ଦେଖବେ। ତ ଇନଫରମେସନ ଯେନ୍ଟା ହେଲା, ଯେନ୍ କି ଦେଖି ପାରୁଥିବେ ମୋର୍ ବ୍ୟାକ୍ ସାଇଡ୍ରେ ଯେନ୍ କି ବାଇକ୍ ମାନେ ଅଛେ, ଆଉ ମୁଇଁ ଗୋଟେ ବର୍ତ୍ତମାନ ଏବେ ନାଇଁ ଗୋଟେ ସୋରୁମରେ ଅଛେ, ବାଇକ୍ ସୋରୁମ, ଯେନ୍ଟା କି ଆମର ଏଇଟା ଯେନ୍ କି କେସିଙ୍ଗାର ବୁରିଙ୍ଗପଦର ପାଖର ଯେନ୍ କି HP petrol pump ପାଖେ ଯେନ୍ କି ହୋଣ୍ଡା ସୋରୁମ ଅଛେ। ଆଉ ମୁଇଁ ବି ଯେନ୍ କି ସୋରୁମରେ ଅଛେ। ତ ବର୍ତ୍ତମାନ ମୁଇଁ ଏବେ ବି ଯେନ୍ କି ଗୋଟେ ଫାଇନାନ୍ସ ସେକ୍ଟରରେ କାମ କରୁଛେ, ଆଉ ଯେନ୍ଟା କି ଫାଇନାନ୍ସ ସେକ୍ଟରର ନାଁ ହେଲା ଯେନ୍ଟା କି ଶ୍ରୀରାମ ଫାଇନାନ୍ସରେ କାମ କରୁଛେ। ତ ଫାଇନାନ୍ସରେ ଗୋଟେ ଯେନ୍ କି ସ୍କିମ୍ ଗୋଟେ ଯେନ୍ କି ବାହାରିଛେ, ଯେନ୍ କି ରିଫାଇନାନ୍ସ ବୋଲି କରି କହେସନ୍। ତ ଆପଣମାନେ ଭଲସେ ଜାଣି ବି ଥିବେ, ଆଉ ରିଫାଇନାନ୍ସ ଅଧିକାଂଶ ଭାଇମାନେ ଜାନସନ୍, ଆର୍ ଅଧିକାଂଶ ଲୋକ ବୋଲେ ଜାଣବା ବି ନାଇଁ ଆଜ୍ଞା ମାନେ। ତ ରିଫାଇନାନ୍ସ ବୋଲେ ଯେନ୍ଟା କି ଆମେ ବାଇକ୍ ଉପରେ ଲୋନ୍ କରିପାରମା, ହେଲା। ତ ଯେନ୍ଟା ବାଇକ୍ ଉପରେ ଲୋନ୍ କରିପାରମା, ଯେନ୍ 5 ବର୍ଷିଆ ଗାଡ଼ି, ଯେନ୍ଟା କି 2020ରୁ 25 ଭିତର ଗାଡ଼ି ମାନେ ଲୋନ୍ ହଉଛେ, ଆର୍ ସେଟା ମୁଇଁ ନିଜେ କରୁଛେ ଲୋନ୍, ଯେନ୍ଟା କି ମୁଇଁ ନିଜେ କରିଦେମି। ଧରିନିଅ ଆପଣମାନଙ୍କର ଯେନ୍ଟା ଗାଡ଼ି ହଉ, ଯେନ୍ ମଡେଲ ବି, ଯେନ୍ଟା ସ୍ପ୍ଲେଣ୍ଡର ହଉ, ଯେନ୍ଟା ହିରୋର ହଉ, TVSର ହଉ, ଯେନ୍ଟା କି ହୋଣ୍ଡାର ହଉ, କି ଅଦର ଯେନ୍ କି ସ୍କୁଟି ବି, ଯେନ୍ ବୋଲେ ବାଇକ୍ ମାନେ ଟୁ ହ୍ୱିଲର ଯେନ୍ଟା ରହୁଛେ, ସେଟା ରିଫାଇନାନ୍ସ ଯେନ୍ଟା ହଉଛେ, ଯେନ୍ଟା କି ବାଇକ୍ ଉପରେ ଲୋନ୍, ସେଟା ମୁଇଁ ନିଜେ ଏଖାନ କରୁଛେ ଆଜ୍ଞା। ତ ଇ ଜିନିଷ ମାନେ ଆପଣମାନକେ ଜଣାବାର ଇ ଜିନିଷ ବୋଲେ ଜରୁରୀ କି ଅଧିକାଂଶ ଆମର ଯେନ୍ଟା କି ଗାଁ ଏରିଆର ଭାଇ ମାନେ ହଉ କି ଦାଦା ମାନେ ହଉ, ଯେନ୍ କି ଗାଡ଼ି ମାନେ ଇମର୍ଜେନ୍ସି କେସ୍ ଯଦି ନାଇଁ କି ପଇସା ଦରକାର ପଡ଼ଲେ କାଣା ହଉଛେ କି ଗାଡ଼ି ମାନେ ଯେନ୍ଟା କି ବନ୍ଧା କରିଦଉଛନ୍। ତ ନିଜର ଗାଡ଼ି ବନ୍ଧା ଯେତେବେଲେ କଲେ, ନିଜର ଗାଡ଼ି ତ ବନ୍ଧା କଲୁ, ତ ଯେତେ ପଇସା ଯେତେ ଆମର ଯଦି ଡିମାଣ୍ଡ ରହିଲା, ପଇସା ଡିମାଣ୍ଡ, ଧରିନିଅ ଗୋଟେ ଗାଡ଼ି ବନ୍ଧା କଲୁ, 20,000 ହଉ, 30,000 ହଉ, ଯାଣା ବି ଆମେ ଡିମାଣ୍ଡ କରସୁଁ ଗାଡ଼ିର, ତ ଗାଡ଼ି ଉପରେ ପଇସା ମିଲସି, ବନ୍ଧା ବାକି କରିଦେଲୁ, ବାକି ବନ୍ଧା କଲା ପରେ ତ ସେ ଗାଡ଼ି ଆମେ ଚଲେଇ ନି ପାରୁ ନା। ବାକି ଯେନ୍ ରିଫାଇନାନ୍ସ ଯେନ୍ଟା କି ଗାଡ଼ି ଉପରେ ଯେନ୍ ଲୋନ୍ ଆପଣମାନକେ ଯେନ୍ଟା ବୁଝଉଛେଁ, ତ ଗାଡ଼ି ଉପରେ ନାଇଁ କି ଆପଣମାନେ ଲୋନ୍ ପାଇବେ, ପ୍ଲସ୍ ନାଇଁ କି ଗାଡ଼ି ଆପଣଙ୍କର ପାଖେ ଥିବା, ଆପଣ ଗାଡ଼ି ନାଇଁ କି ଚଲେଇ ଚଲେଇ ଯେନ୍ କି ନାଇଁ କି ପଇସା ଯେନ୍ କି ଲୋନ୍ ନାଇଁ କି ସୁଝି ପାରବେ। ତ ଇଟା ଗୋଟେ ବହୁତ ବଡ଼ କଥା। ଆଉ ଅଧିକାଂଶ ଲୋକ ନାଇଁ କି ଏଇ ଜିନିଷଟା ଜାଣବାର ନାଇଁ। ତ ଏଇ ଭିଡିଓ ମାଧ୍ୟମରେ ଆପଣମାନକେ ନାଇଁ କି ଜଣାବାର ଲାଗି ଚାହୁଁଛେ ଆଜ୍ଞା ମାନେ। ତ ଏଇ ଭିଡିଓକେ ଫାର୍ଷ୍ଟରୁ ଯେନ୍ଟା କି ପୁରା ଲାଷ୍ଟ ତକ୍ ଦେଖନ୍। ଆଉ ଗୋଟେ କଥା, କେନ୍ତା କର୍ମା ଏଇ ଜିନିଷଟା, ଯେନ୍ କି ବାଇକ୍ ଉପରେ ଲୋନ୍, ଯେନ୍ଟା କି ରିଫାଇନାନ୍ସଟା କହୁଛୁ। ଦେଖ, ଆପଣଙ୍କର କିଛି ନାଇଁ, ବାଇକ୍ ଯେନ୍ଟା ରହୁଛେ 2020ରୁ 25 ଭିତରେ ରହବାର ଅଛେ। ଆଉ 25 ବୋଲେ 26 ତ ଏବେ ନାଇଁ ଆବାର୍, ତ 25 ଭିତରେ ଏଖାନ ରହବାର ଅଛେ। ଆଉ ବାଇକ୍ର ଦେଖ, କଣ୍ଡିସନ ଦେଖିକରି ଏଖାନ ନାଇଁ କେଁ ବୋଲେ ଲୋନ୍ ଦିଆ ହେସି। ଆଉ ବାଇକ୍ର ଯେନ୍ କି ଡକୁମେଣ୍ଟ, ଫାର୍ଷ୍ଟ ତ ରହେଲା ଗାଡ଼ି ଯଦି କ୍ୟାସ୍ରେ ଆନିଛ ବୋଲେ ସାଙ୍ଗେ ସାଙ୍ଗେ ହେବା, କିଛି ଅସୁବିଧା ନାଇଁ ଲାଗେ। ଆଉ ଗାଡ଼ିର RC card ବି ଜରୁରୀ ହେ। ଆଉ ଯେନ୍ କି ଗାଡ଼ି ଯେନ୍ ଓନର ଅଛେ, ସେମାନଙ୍କର ଯେନ୍ଟା କି ଆଧାର କାର୍ଡ, ପାନ୍ କାର୍ଡ, ଏମିତି ଯେନ୍ ଯେକୌଣସି ଲୋନ୍ ନେଲେ ବି ହେ ଜିନିଷଟା ଲାଗୁଛେ। ଆଉ ଯଦି ଫାଇନାନ୍ସର ଗାଡ଼ି ଅଛେ ବୋଲେ ଆପଣମାନକେ ଫାଇନାନ୍ସ ଯେନ୍ଟା କି କ୍ଲିୟର ହେଇଥିବା, କ୍ଲୋଜ୍ କରିଥିବେ, NOC ପାଇଥିବେ ବେଲେ ଆପଣମାନେ ନାଇଁ କି ଲୋନ୍ କରିପାରବେ। ତ ଆଜ୍ଞା ମାନେ, ଯଦି ଆପଣମାନେ ଚାହିଁବେ ତ ସ୍କ୍ରିନ୍ରେ ଆପଣମାନକେ ମୋର୍ ମୋବାଇଲ ନମ୍ବର ଦେଇଦେବି ଏବେ, ଆଉ ଦେଖିନିଅ ଆପଣମାନେ, ସ୍କ୍ରିନ୍ରେ ମୋର୍ ମୋବାଇଲ ନମ୍ବର ଅଛେ। ତ କିଛି ବି ଆଗକେ ଆପଣମାନକେ ନାଇଁ ଲୋନ୍ ବାବଦରେ ଜାଣବାର ଅଛେ, ବାଇକ୍ ଉପରେ ଲୋନ୍ କେନ୍ତା ନେବେ କି ରିଫାଇନାନ୍ସ ଯାଣା ବି କରମୁ ବୋଲିକରି ଭାବୁଛନ୍ କି ବାଇକ୍ ଉପରେ ଲୋନ୍ କେନ୍ତା ନେବେ, ତ ହେ ନମ୍ବରରେ, ହେଟା ମୋର୍ ହ୍ୱାଟ୍ସଆପ୍ ନମ୍ବର ବି, ଆଉ କଲ୍ କରି କରି ବୁଝି ପାରବେ। ଆଗକେ ପୁରା ଫୁଲ୍ ଡିଟେଲ୍ସରେ ଆପଣମାନକେ ବୁଝେଇ ଦେମି। ଆଉ ବଢ଼ିଆ ପୁରା ସ୍କିମ୍ ଗୋଟେ ବହୁତ ବଢ଼ିଆ ଅଛେ ଆମର ଶ୍ରୀରାମ ଫାଇନାନ୍ସରେ, ଆଉ ଅଦର ଫାଇନାନ୍ସ ମାନେ ବି ହଉଥିବା, ବାକି ବୋଧେ ମୁଇଁ ଏବେ ତ ନାଇଁ ଜାଣବାଟା। ବାକି ଏବେ ବର୍ତ୍ତମାନ ଇ ଜିନିଷଟା ମୁଇଁ ଯେନ୍ କି ଆମର କେସିଙ୍ଗା ଏରିଆରେ ଆମେ ଯେନ୍ କି ବ୍ରାଞ୍ଚ ହେଲେ ଭବାନୀପାଟଣା, ମୁଇଁ ଯେନ୍ କି କେସିଙ୍ଗା ଏରିଆରେ କାମ କରୁଛେଁ, ଆର୍ ସୋରୁମ୍ ଆମର ଯେନ୍ କି କେସିଙ୍ଗା ଏରିଆ ପାଖର ବୁରିଙ୍ଗପଦର HP petrol pump ଯେନ୍ କି ପାଖେ ଅଛେ ଇ ହୋଣ୍ଡା ସୋରୁମ୍। ଆପଣମାନେ ଆସିକରି ପାରେ ଭିଜିଟ୍ ବି କର ଆଜ୍ଞା, ବହୁତ ହି ବେଟର ହେବା। ଆଉ କିଛି ବି ଡାଉଟ୍ ରହବା ବୋଲେ ନମ୍ବର ତ ଆପଣମାନେ ଦେଇ ସାରିଲି ନା, ସ୍କ୍ରିନ୍ରେ ଅଛେ, ତ ଆପଣମାନେ ମୋର୍ ସାଙ୍ଗେ କଣ୍ଟାକ୍ଟ କରି ପାରବେ। ଯେତେ ହଉଛେ ଭିଡିଓକେ ସେୟାର କରନ୍, ଆଉ ଯେନ୍ କି ମୋର୍ ଗାଁ ଭାଇ ମାନେ ଯେନ୍ଟା କି ନାଇଁ ଜାନବା ଭାଇ ଦାଦା ମାନେ, ତ ଯେନ୍ କି ଗାଡ଼ି ମାନେ ବନ୍ଧା କରୁଛନ୍, ତ ଏଇ ଜିନିଷଟା ସେୟାର କଲା ପରେ ସେମାନେ ଭିଡିଓ ମାନେ ଦେଖିଲା ପରେ ଜାଣିବେ କି କେନ୍ତା କାଣା ଗାଡ଼ି ଉପରେ ବି ଲୋନ୍ ହଉଛେ ବୋଲିକରି। ଆଉ ନିଜର ଗାଡ଼ି ଉପରେ ଲୋନ୍ ନେଇକରି ନିଜର ଗାଡ଼ି ୟୁଜ୍ ଅସୁବିଧା ସୁବିଧାକେ, ଚାହେ ସେଟା ହସ୍ପିଟାଲ କେସ୍ ହଉ କି କେନେ ଯାତ୍ରା ଫାତ୍ରା ଦେଖି ଯିବା ବୋଲେ ନିଜର ଗାଡ଼ି ଗୋଟେ ଥିଲେ ବହୁତ ବୋଲେ କିଛି କରି ହେସି। ତ କାଁ କେ ଲୋକ ନା ଆମେ ବନ୍ଧା ଦେମା, ତ ତାର ସେ ବଢ଼ିଆ ଲୋନ୍ କର୍ମା। ଆଉ କିଛି ଯେନ୍ଟା କି ଇଣ୍ଟରେଷ୍ଟ ଫିଣ୍ଟରେଷ୍ଟର ଯାଣା ବି ଅଛେ, ଇଣ୍ଟରେଷ୍ଟ ଆଉ ନି ଲାଗେ, ଲୋନ୍ କଲେ ତ ଇଣ୍ଟରେଷ୍ଟ ତ ଲାଗବା ଏକା। ତ ସେଟା ସବୁ ଡିଟେଲ୍ସ ଭାବରେ ଆପଣ କଲ୍ କରି କରି ମନ ବୁଝି ପାରବେ। ତ ଭିଡିଓକେ ଯେତେ ହଉଛେ ପୁରା ସେୟାର କର, ଆଉ ଭିଡିଓକେ ପ୍ଲିଜ ଲାଇକ୍ କରବେ, ଆଉ ନୂଆ ଦେଖୁଛ ବୋଲେ ଦାଦା ମାନେ ସବସ୍କ୍ରାଇବ କର। ଆଜି ଲାଗି ଏତେ ଏଖାନ ଥିଲା, ଆଉ please like, subscribe and share କର। ଆଉ ଆଜି ଲାଗି ଏତେ ଏଖାନ, ନମସ୍କାର।